ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଜି ଇଟା ଆଲୁ କୁନ୍ଦୁରୁର ଗୁଟେ ଭଜା ବନେଇଛେଁ। ବହୁତ ସୁନ୍ଦର ଦିଶଛେ ନା? ଦେଖବାର୍ ଲାଗି ଯେନ୍ତା ଭଲ୍ ଦିଶଛେ, ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି। ଆସୁନ୍ ଦେଖମା କେନ୍ତା ପ୍ରୋସେସ୍‌ରେ ବନେଇଛେଁ ଯେ। ପହଲାରୁ କୁନ୍ଦୁରୁକେ ଏକା ଗୋଲ୍ ଗୋଲ୍ କରି ଧୁଇ କରି ଭଲସେ ସିଝେଇ ଦେବେ, ଆଲୁକେ ବି ସିଝେଇ ଦେବେ। ଆଉ ତାପରେ ଏନ୍ତା ଲମ୍ବା ଲମ୍ବା ପିସ୍‌ରେ କାଟିଦେବେ। ଆଉ ତାପରେ ସେଥିରେ ମିର୍ଚା ପାଉଡର, ହଲ୍‌ଦି ପାଉଡର, ଗରମ ମସଲା ଦେଇଦେବେ। ତାପରେ ନୁନ୍ ଦେଇଦେବେ। ତାପରେ କର୍ନଫ୍ଲୋର୍ 3 ଚାମଚ ଦେଇଦେବେ। ଆଉ ଚାଉଲ୍ ଗୁଣ୍ଡ ଦେଲେ ବି ହେବା, ମୋର୍‌ନ ନି ଥାଇ ବେଲେ ମୁଇଁ ବେସନ୍ 1 ଚାମଚ ଦେଇଦେଇଛେଁ। ଆଉ ତାପରେ ସେଥିରେ ନୁନ୍ ଦେଇଦେବେ। ଆଉ ବାଟି କରି ରଖିଥିବେ ମସଲା, ସେଟା ଦେଇଦେବେ, ଅଦା, ଲେସୁନ୍, ଜିରା, ମିର୍ଚା, ଏନ୍ତା କରି। ଆଉ ତାହାକେ ସବୁକେ ମିକ୍ସ କରିଦେବେ। ଆଉ ଗୁଟେ ତାୱାରେ ତାପରେ ତାହାକେ ତେଲ୍ ଦେବେ ଆଉ ପକେଇଦେବେ। ବହୁତ ସିମ୍ପଲ୍ ଏ, ହେଲେ ବହୁତ ବହୁତ ବଢ଼ିଆ ଲାଗ୍ସି ଖାଇବାର୍ ଲାଗି। ଆଉ ପୁରା ଲାଲ୍ ଲାଲ୍ କରି ପୁରା ଭାଜି ଦେବେ, ଢାପି କରି, ଢାପି ଢାପି କରି ଟିକେ ଭାଜି ଦେବେ ଲାଲ୍ ଲାଲ୍ କରି। ଆଉ ହେଇଗଲା ଆମର୍ ରେଡ଼ି କୁନ୍ଦ୍ରୁ ଆଲୁର ଭଜା। ଏଇଟା ବହୁତ ବଢ଼ିଆ ଲାଗ୍ସି ଖାଇବାର୍ ଲାଗି, କ୍ରିସ୍ପି କ୍ରିସ୍ପି ହେଇଥିସି, ବହୁତ ଟେଷ୍ଟ ଲାଗ୍ସି। ଯଦି ମୋର୍ ଭିଡ଼ିଓ ମାନେ ଭଲ୍ ଲାଗ୍ସି, ପ୍ଲିଜ୍ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍‌କେ। ରହେଲି, thank you.